ବିଶ୍ୱଜିତ। ତୁଇ ତାହେଲେ ହିସାବ। କାଣା ଭ୍ଲଗ ବନାଲୁ? ହଁ। ନୂଆ, ଇଟା ଦୁନିଆ ପହଲା ବିଶ୍ୱଜିତ ଇଟା। ଫାଡ଼ ତ ଦେଖମା। ଫାଡ଼ ଦେଖମା। ଦେଖମା ବେ। ଫାଡ଼ବୁ କି ନି? ଫାଡ଼ବୁ କି ନି? ଫାଡ଼ ବେ। ମୁଇଁ ଫାଡ଼ମି। ଯେ ନାଇଁ ଦିଏ। ଫାଡ଼ମା କେନ୍ତା ବେନିୟମ ଟେ ପାଏଲା ଯେ। ୟା ଦେଖିଆ, ବିଶ୍ୱଜିତ। ବେନିୟମ ଟେ ପାଏଲା ଏଇଟା। ଆ, ଫାଡ଼ମା। ଫାଡ଼। କାଣା ଫାଡ଼ବୁ, ହେଲା ଯେ। ଭଲ୍ ଦିଶୁଛେ। ପୁରା ଫାଡ଼, ପୁରା ଫାଡ଼ ନ, ଡିଜାଇନ ଅଛେ ଦେଖମା। ପୁରା, ହଁ, ଚପ୍ କରବା ରେ। ଚପ୍ କରବା ନା? ଚପ୍ କରବା କି? ମସ୍ତ ହେଇଛେ ବେ ବେନିୟମଟା। ଭଲ୍ ଦିଶୁଛେ। କେତେ ସାଇଜର ରେ? 36। 36। ଠିକ୍ ଅଛେ। ପୁରା କଣ୍ଟେ କଣ୍ଟ ତତେ ପୁରା ମାନବା। ମୋଟା ଲୋକ୍। ତୋର୍ ସାଇଜର ପୁରା। ହଉ, ଠିକ୍ ଅଛେ। ମତେ ଏକା ଦଉଥିବୁ ପିନ୍ଧମା। ଗଛେ ଦୁଲମା। ମଜା ଲାଗ୍ସି ପୁରା। ଏଟା ଆମର୍ ରଜାବନ୍ଧ। ଦେଖିଥ। ଏନେ ଏଇ ଦୁଲମା, ଇ ବର୍ ଗଛେ। ଇନେ ଏଇ ବିଶ୍ୱଜିତ ଉଚକି ହେବା ଏଇଟା। ଇଏ ଆସଲା ଏଇଟା ବରଗଛକେ। ଉଚକି ହ। ହଁ, ଉଚକି ହ। ହଁ, ହେନେ। ହେନେ ଉଚକି ହ। କାଣା? ନାଇଁ ଗଲେ ବି ହାତେ ଉଚକି ହିରେ। ଉଚକି ହ। ଏଟା ଛିଡ଼ି ଗଲା। ମୁଇଁ। ହେ, ନାଇଁ, ଅଲଜି ଯାଇଛେ ଏଟା। ଅଲଜି ଯାଇଛେ। ହେବା, ତୁଇ ଦୁଲ୍ ନ ଦେଖ। ନାଇଁ ପିଟି ହୋ। ଗୁଡ଼ି ବନାମା, ଉଠା ଧରିତା। ବହଲ ଉଠା, ହେ ଦେ, ବହଲ ଉଠା, ହେ ଦେ। ରେସ୍ ହେଇଛେ। ହିଆଡ଼େ ଅଛି, ଇଆଡ଼େ ନାଇଁ ମାରୁ। ଇଆଡ଼ୁ ମାର୍, ଇଆଡ଼ୁ ମାର୍। ପଡଲା ର। କେତେଟା ପଡଲା? ପଡଲା, ଗୁଟେ ପଡିଛେ ନା। ଏଇନେ ଗୁଟେ ପଡଲା। ମାରି ଦେଲୁ ନ ସେ ଗୁଟେ। ଏଟା ସେ ବହଲ ଉଠା। ଏ, ହେଲା ନ ବେ। ଇଏ ବୁଆ, ଇଏ ବୁଆ, ଲଟକୁଛେ ରେ। ହେ, ହେ, ହେ। ଲଟକୁଛେ। ନେମା? ହେଁ? ଏ ଦେଖ, କେନ୍ତା ଛାଡ଼ବା ନାଇଁ ବେ। ନେମା? ଇଏ ବୁଆ। ହେଁ? ନେମା କି ନାଇଁ? ଧରିଥା, ଗୁଡ଼ା ଧରିଥା। ଲାଗ୍ବା ଏଇଟା ବହୁତ।